ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ମୁଇଁ ପୁନମ ଆପଣମାନକେ ସ୍ୱାଗତ କରୁଛେଁ ପୁନମ ସୁନ୍ଦରଗଡ଼ି ବ୍ଲଗ୍‌ର ଗୁଟେ ନୂଆ ଆଉ ଫ୍ରେଶ୍ ଏପିସୋଡ୍‌କେ। ତ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଭଲ୍ ଥିବେ ବୋଲି ଭାବୁଛେଁ, ମୁଇଁ ବି ଭଲ୍ ଅଛେଁ। ତ ଇଟା ହେଲାନ ଶନିବାର ଦିନର ସକାଲ ବେଲର ଟାଇମ୍, ଆଉ ଇଟା ସକାଲୁ ସକାଲୁ ମୋର୍ କାମ୍ ବୁତା ଷ୍ଟାର୍ଟ ହେଇଗଲାନ। ଦେଖୁନ୍, ଏଟା ଚା ବନେଇଛେଁ ଆଉ ସମସ୍ତେ ଚା ଚୁଇ ପିଇ ସାରଲେନ। ଏଟା ମୋର୍ ଲାଗି ହେ। ତ ଇଟା 7:30 ବଜର ଟାଇମ୍ ହେ, ସକାଲର 7ରୁ 7:30 ବଜର ଭିତର ଟାଇମ୍ ହେ। ତ ସେନେ ମୁଇଁ ରନ୍ଧା ବଢ଼ା କରିଦଉଛେଁ। ଆଉ ଆଏଜ୍ ଆପଣମାନେ ଭାବୁଥିବେ ଯେ ସକାଲୁ ସକାଲୁ କାଁ ହେଲା ଯେ ରାନ୍ଧି ପକଉଛେ କହିକିରି। ତ ଆଏଜ୍ ମତେ ନା ପଞ୍ଚାୟତରେ ମିଟିଂ ରଖିଛେଁ, ତ ସେଥିଲାଗି ପଞ୍ଚାୟତକେ ଯାଇକେ ପଡ଼ବା। କାଲକେ ଆପଣମାନକେ ବତେଇଥିଲି ମିଟିଂ ଥିଲା ବ୍ଲକରେ, ତ ସେଟା ଥିଲା ଅର୍ଜେଣ୍ଟ ମିଟିଂ ଡକା ହେଇଥିଲା। ତ ଆମକେ ସେ ମିଟିଂଟାକେ ଆଏଜ୍ CRP ମାନକେ ବତେଇକା ଯେ ଅଛେ, ଯେହେତୁ ଫିଲ୍ଡରେ କାମ୍ କରୁଛୁଁ, ତ ସେଟା ତଲର ଭି ବତାଲେ ଯାଇକିରି ହେବା ନା। ଆଉ ଟାଇମ୍ ଅଛେ ଆମର୍ ପାଖେ 1 ତାରିଖ ତକର୍, ତ ଆମେ ସେଥିଲାଗି ଛୁଟି ଫୁଟି କିଛି ନି ମାନି, ନାହେଲେ ଆଏଜ୍ ସବୁ ସେକେଣ୍ଡ ସଟରଡେ ୟା ଫୋର୍ଥ ସଟରଡେ କାଣା କହେସନ୍, ମୋର୍ ଭି ମନେ ନି ପଡୁଛେ। ତ ସେ ସଟରଡେ ଲାଗି ଛୁଟି ଅଛେ, ଆଏଜ୍ ସବୁଆଡ଼େ ଛୁଟି ଅଛେ। ବାକି ଆମେ ମିଟିଂ କର୍ଲୁ। ଆଉ ଆମର୍ କାମ୍ ହିଁ ହେନ୍ତା ହେ, ଛୁଟି ଯେନ୍ ପଡ଼୍ସି କିନି, ସେତେବେଲେ ଆମର୍ କାମ୍ ବେଶୀ ପଡ଼୍ସି। ଆଉ ସେଥିର୍ଲାଗି ଆମେ ଛୁଟିଟାକେ ଏନ୍ଜୟ କରି ନି ପାରୁ। ତ ହେଥିର୍ଲାଗି ମୁଇଁ ହେଦିନ ନୂଆଖାଇର ଯେନ୍ ସଫା ସୁତୁରି କରୁଥିଲି, ସେଦିନ ବି ଆପଣମାନକେ କହିଥିଲି ଯେ ଆମର୍ କେତେବେଲେ କାଣା ପଡ଼ିଯିବେ ଜନା ନି ପଡ଼େ କହିକିରି। ହେନ୍ତା ହିଁ ହେ, ଯେନ୍ ଥର ଯେତ୍କି କରିଥିବେ ତ କରିଥିବେ, ଆଉ ସେ ଲାଷ୍ଟ ମୋମେଣ୍ଟରେ ଯଦି କରବି କହେବେ କିନି, ହେଲେ ଆମର୍ ନି ହୁଏ। କାଏଁଯେ ବୋଲେ ସେ ଡିସେମ୍ବର 25 ହଉ କିମ୍ବା ସେ ଦଶହରା ହଉ, କେନ୍ସି ନା କିଛି ତିହାର୍ ଗୁଟେ ଥି କାମ୍ ଆମର୍ ପ୍ରପର୍ ପଡ଼ିଯିସି। ଆଉ ଏଥର ତ ସେ ବାହୁଡ଼ା ଯାତ୍ରା ଦିନ ଫେର୍ ଆମର୍ ଇ ଯେନ୍ ମିଟିଂ ରଖିଛୁଁ, ସେ ରିଲେଟେଡ୍ ମିଟିଂଟା, ଜୁମ୍ ମିଟିଂଟା ଆମର୍ ବାହୁଡ଼ା ଯାତ୍ରା ଦିନ ଥିଲା। ବାହୁଡ଼ା ଯାତ୍ରା ଆମେ ସକାଲୁ କାଏଁ ପିଠା ପୁଠି ବନାମୁ ଘରେ, ଯାଇକିରି ସେ ମିଟିଂ କରୁଛୁଁ ସେନେ। ତ ହେନ୍ତା ହିଁ ହେସି ଆମର୍ କାମଟା। କାଁ କର୍ମା, ଯେହେତୁ ସୋସିଆଲ୍ ସର୍ଭିସ୍ ଆଏ, ଆଉ ଲୋକର ଟାଇମ୍ ଦେଖିକିରି କାମ୍ କରିକେ ପଡ଼୍ସି। ସେମାନେ ଯେନ୍ ଦିନ ଘରେ ଥିବେ, ଆମେ ସେଦିନ ହିଁ ତାଙ୍କେ ନେଇକିରି କାମ୍ କରସୁଁ। ତ ଏଠାନେ ଦେଖୁନ୍, ଆପଣମାନଙ୍କର ସାଙ୍ଗେ କଥା ଲାଗୁନ୍ ଲାଗୁନ୍ ମୁଇଁ ଇନେ କଦେଲ୍ ଭଜା ବସେଇ ଦେଲିନ, ଆଉ ଆଏଜ୍ ମୁଇଁ ଭାଜୁଛେଁ କଦେଲ୍ ଭଜା। ଆଉ ଆପଣମାନକେ ପହେଲା କରି ଦେଖେଇ ଦେଇଥିଲି ଯେ ଶାଗ୍, କଦେଲ୍ ଆଉ ମାଖନ୍ ଫୁଲ୍ ଆଉ ପୂଜା ଫୁଲ୍ କରି ମଡ଼ା ହେଇଛେ କହିକିରି। ହେ ସବୁ ସାମାନ୍ ମୋର୍ ଶାଶ୍ ପଠେଇ ଦେଇଥିଲେ, ଆଉ ବବରା ପିଠା ବି ପଠେଇ ଦେଇଛନ୍। ତ ସେଟା ବି ନାସ୍ତା ବନେଇକେ ନି ଲାଗଲା ମତେ ନା, ବବରା ପିଠା ପଠେଇ ଦେଇଥିଲେ, ଆଉ ମାଖନ୍ ଫୁଲ୍ଟା ଆମର୍ ବାରି ଥିଲା, ବାକି ସବୁ ସାମାନ୍ ସେ ପଠେଇ ଦେଇଥିଲେ। ଅଂଶୁ ସେନେ ଶୁଇଥିଲା ତ ରାତିକା, ତ ସେ ଆସ୍ଲା ବେଲେ ସେ ସବୁ ସାମାନ୍ ନେଇକିରି ଆସ୍ଲା। ତ ଏଇନେ ମୋର୍ ଭଜା ଭୁଜିକେ ଢାପି ଦେସି ଯେ ସିଝି ଯିବା ଜଲ୍ଦି କରି, ଆଉ ଭାଜି ବି ହେଇଯିବା ଭଲସେ। ଆଉ କଦେଲ୍ ଭଜା ନା ବେଶୀ ଟାଇମ୍ ନି ଲାଗେ, ଟିକେ ଟାଇମ୍‌ରେ ହେଇଯିସି। ଆଉ କାଁ କହେମା, ଏଇଟା ଫଟାକ୍ ସେ ହେଇଯିସି, କିନ୍ତୁ କଦେଲ୍ ଭଜାକେ ଗରମ୍ ଗରମ୍ ଖାଇଲେ ଯାଇକର୍ ଭଲ୍ ଲାଗ୍ସି, ଆଉ ଥଣ୍ଡା ହେଇଗଲେ ନା ହେତେ ଭଲ୍ ନି ଲାଗେ। ତ ଆମେ ତ ଗରମ୍ ଗରମ୍ ଖାଇ ବି ନି ପାରନୁ ଆଏଜ୍, କାଏଁଯେ ବୋଲେ 1 ବଜେ ଆଇଲେ, ମୁଇଁ ରାନ୍ଧିଛେଁ ସକାଲର୍ 7 ବଜେ, ସେଥିର୍ଲାଗି ମୁଇଁ ସକାଲ ଗରମ୍ ଗରମ୍ କଦେଲ୍ ଭଜା ଖାଇ ନି ପାରଲି। ମତେ କଦେଲ୍ ଭଜାଟା ଗରମ୍ ଗରମ୍ ଖାଇଲେ ହିଁ ଭଲ୍ ଲାଗ୍ସି। ଆଉ ଯେନ୍ ଭଜା ବି କରବେ ନା, ଯେନ୍ସି ଭଜା ବି କରବେ, ତ ସେଟାକେ ଗରମ୍ ଗରମ୍ ଖାଇଲେ ଯାକର୍ ଭଲ୍ ଲାଗ୍ସି, ଆଉ ଥଣ୍ଡା ହେଇଗଲା ପରେ ଭଲ୍ ନି ଲାଗେ। ଯେ କାଁ କର୍ମା, ସବୁଦିନ ହେନ୍ତା କିସ୍ମତ୍ କାହୁଁ ପାଏମା, ହେଥିର୍ଲାଗି। ଏଠାନେ ଦେଖୁନ୍ ମୋର୍ ଭଜା, ଆଉ ଏଇଟା ମୁଇଁ ବାସନ୍ ମାଜିକେ ଯେ ଭାଗି ଦେଇଥିଲି, ତ ଆସ୍ଲି ଆଉ ଏଇଟା ଫେର୍ ଭଜାକେ ବସଉଛେଁ, ସରି, ବାସନ୍ ମାଜିକେ କହିସି, ଚାଉଲ୍ ପିସିକେ ଯେ, ଯେନ୍ଟାକି ମୁଇଁ ମାଖନ୍ ଫୁଲ୍ ଭାଜ୍‌ବି। ତ ସେଥିର୍ଲାଗି ବୋଲିକିରି ଇଟା ଚାଉଲ୍, ଜିରା, ଲେସୁନ୍, ମର୍ଚି ଯେନ୍ଟା ବାଟିଥିଲି, ସେଟାକେ ବାଟି ଦେଇଛେଁ ମିଶେଇକିରି। ଆଉ ମୁଇଁ ମାଖନ୍ ଫୁଲ୍ ଭାଜିଦେବି। ଆଉ ତାର୍ ସାଙ୍ଗେ ଆଲୁ ଗୁଟେକେ ବି କାଟି ପକାବି, ଗୁଟେ ମିଡ଼ିୟମ୍ ସାଇଜ୍‌ର ଆଲୁକେ ଛିତ୍ରେଇକିନା ଗୋଲ୍ ଗୋଲ୍ କରି କାଟିଦେବି ଆଉ ତାକେ ଭାଜିଦେବି ତାର୍ ସାଙ୍ଗେ। ଆଉ ଚାରିଟା ମାଖନ୍ ଫୁଲ୍ ଅଛେ, ଚାର୍ ଲୋକ୍ ଅଛୁଁ, ବାକି ଗୁଟେ ଗୁଟେ ଖାଇଲେ ଭଲ୍ ନି ଲାଗେ ନା, ତ ତାର୍ ସାଙ୍ଗେ ଆଲୁ ଦେଇକିରି ଭାଜିଦେବି ହେଲେ ଭଲ୍ ଲାଗ୍‌ବା। ହେଥିର୍ଲାଗି ମୁଇଁ ମାଖନ୍ ଫୁଲ୍‌କେ ସାଙ୍ଗେ ଆଲୁ ବି ଦେଇକିରି ଭାଜି ଦଉଛେଁ। ପିଠଉ ବି ଟିକେ ବଞ୍ଚିଥିଲା, ତ ସେ ପିଠଉଥି ବି ମୋର୍ କାମ୍ ବନିଯିବା। ଆଉ ଶାଗ୍‌ଟାକେ ମୁଇଁ ନି ଭାଜି, ସକାଲେ ପଛେ ଆଇଲେ ଭାଜ୍‌ବି କହେଲି, ବାକି ଆଏବାର୍‌କେ ମୋର୍ 1:30 ବଜି ଯାଇଥିଲାନ, ତ ସେଥିର୍ଲାଗି ସଭେ ଖାଇସାରି ଦେଇଥିଲେନ ଆଏଜ୍ ଜଲ୍ଦି କିରି। ବେଲେ ମୁଇଁ କହେଲି ଯେ ଥାଉ ତେବେ, ସଭେ ଖାଇଦେଲେନ, ଆଉ ମୁଇଁ ଏକ୍‌ଲା ନି ଭାଜେ ମୋର୍ ଲାଗି କହେଲି, ଆଉ ମୁଇଁ ନି ଭାଜି, ସେ ଶାଗ୍‌ଟା ମଡ଼ା ହେଇଛେନ। ତ ହେଟା ସୁଜ୍ ଫିକିନା ହେଲା ଶାଗ୍‌ଟା। ତ ଏଠାନେ ଦେଖୁନ୍, ମାଖନ୍ ଫୁଲ୍‌କେ ଭାଜି ଦଉଛେଁ, ଗୁଟେ ଗୁଟେକେ ବୁଡ଼େଇ ବୁଡ଼େଇକିରି ଭାଜିଦେବି। ଏ ନୁନ୍ ବି ମୁଇଁ ଦେଇକିରି ଏକାଘେ ଗ୍ରାଇଣ୍ଡିଙ୍ଗ କରିଦେଇଥିଲି, ସବୁ ଦେଇ ଦେଇଥିଲି ଏକାଘେ, ହଲ୍‌ଦି ବି ଦେଇ ଦେଇଥିଲି ଆଉ ଗ୍ରାଇଣ୍ଡିଙ୍ଗ କରିଦେଇଥିଲି, ଯେନ୍ଥି ଦ୍ୱାରା କି ମତେ ଆଉ ଘେ ହଇରାଣ ହେଇକି ନି ପଡ଼ବା କହିକେ। ଇଜି ଆଉ ସହଜ ବୁତା କରି କାଜେ ମନ୍ ଲାଗ୍‌ସି। ଆଉ କେତେ ହେଲେ ସେ ଗୁଟେ ଗୁଟେ ଷ୍ଟେପ୍ ବାଇ ଷ୍ଟେପ୍ କରିକିରି ଦେଖାବେ କହୁଁ ତ ସବୁଦିନ। ଆଉ ମାଖନ୍ ଫୁଲ୍ ଭଜା ତ ସମସ୍ତେ ଜାନିଛନ୍, ଇଟା କାଣା ବତେଇକେ ଲାଗ୍‌ବା କି, ସମସ୍ତଙ୍କର ତ ପ୍ରିୟ ହେ ମାଖନ୍ ଫୁଲ୍‌ଟା। ତ ସେଥିର୍ଲାଗି ମାଖନପୁରର ରେସିପି ଆପଣମାନଙ୍କର ସାଙ୍ଗେ କାଣା ସେୟାର କରବି, ଯେନ୍ଟା ଭାଜିଛେଁ ସେଇଟାକେ ଦେଖଉଛେଁ। ତ ଏଠାନେ ଆଜ୍ଞା ଗରମ ପାଏନ୍ କରୁଛନ୍, ମୁହଁ କୁଲା କରବେ ଯେ ତାଙ୍କର୍ ମାନେ ସେ ଏଖେନ୍ ତ କରବେ, ଗାର୍ଗେଲିଂ କରୁଛନ୍ ନ, କାଏଁଯେ ବୋଇଲେ ତାଙ୍କେ ଟିକେ ଭଲ୍ ନି ଲାଗ୍ବା ହେଲେ ସେ ଆମେ ଡରି ଯିସୁଁ, ହେଥିର୍ଲାଗି କର କହେଲୁ ବୋଇଲେ ସେ କରୁଛନ୍ ନ। ତ ଇଟା ଫେର୍ ମୁଇଁ ତାର୍ ଉପରେ ଉପରେ ବି ଟିକେ ଟିକେ ପିଠଉ ଦେଇ ଦେଉଛେଁ, ମୁଇଁ ହେନ୍ତା ହିଁ ଦେସି, ଟିକେ ଟିକେ ଉପରେ ପିଠଉ ଦେଇଦେସି, କାଏଁଯେ ବୋଇଲେ ଉପରେ ଯେନ୍ଟା ଥିବା ଆଉ ଟିକେ ଭଲ୍ସେ ଭଲ୍ ହେଇଯିବା କହିକିରି। ତ ଏନେ ଦେଖିଦଉନ୍, ସାଇଡ଼୍ରେ ଆଲୁ କାଟିକିରି ମଡ଼େଇଛେଁ। ତ ଏଠାନେ ମାଖନ୍ ଫୁଲ୍କେ ଉଲ୍ଟେଇ ଦଉଛେଁ। ଆଉ ଏଇଟା ଆମର୍ ବାରି ହିଁ ଫୁଟିଥିଲା, ବେଶୀ ନି, ଚାରିଟା ଫୁଟିଥିଲା। ଆଉ ମାଖନ୍ ଯେନ୍ କଷି ହେଇଛେ କିନି, ସେଟା ବଖଲି ଯାଉଛେ। ଆଉ ଏଠାନେ ଡୁଗୁ ଦେଖୁନ୍, କୁମ୍ଢ଼ା ଫୁଲ୍ ଗୁଟେକେ ଧରି ଆନିଛେ ଆଉ କହୁଛେ ଯେ ଏଇଟାକେ ଭାଜି ଦେ, ଏଇଟା ମାଖନ୍ ଫୁଲ୍ ଏ କହିକିରି କହେସି। ଆଉ କୁମ୍ଢ଼ା ଫୁଲ୍ ଢେର୍ ହେଇଛେ ଆମର୍ ବାରିନେ, ତ ସେଟାକେ ଭାଜି ଦିଅ କହୁଛେ। ଆଉ ଯଦି ହେଟାକେ ଭାଜି ଦେଇଥିଲେ ଆଉ ଚଲ୍ଦେ ତୁଲି ଆନି ଦେଇଥିତା। ବେଲେ ମୁଇଁ କହେଲି, କୁମ୍ଢ଼ା ଫୁଲ୍କେ ନି ଖାତ୍ ବାବୁ, ଏଇଟା ମାଖନ୍ ଫୁଲ୍ ଏ ଯେ ଏଇଟାକେ ଖାଏସନ୍ କହେଲି। ବେଲେ ହଁ କହେଲା ଆଉ ସେ ଭାଗଲା ହେଟା। ତ ଏଠାନେ ମୁଇଁ ମାଖନ୍ ଫୁଲ୍କେ ଭାଜି ଦଉଛେଁ, ଦେଖୁନ୍ ହେଇଗଲାନ ମୋର୍ ମାଖନ୍ ଫୁଲ୍। ତାପରେ ଆଲୁକେ ବି ଏନ୍ତା ଭାଜି ଦେବି। ଆଉ ମାଖନ୍ ଫୁଲ୍କେ ଭାଜି ସାରିଲେ ଦେଖିଲି ଯେ ପାଖର୍ ମାମୁଁ ଘରେ ଖୁବ୍ଟେ ମାଖନ୍ ଫୁଲ୍ ଫୁଟିଛେ, ତ ସେମାନେ ତ ଏଖନୁ ଖାଆନ୍ତିନି, ସେମାନେ ମିଞ୍ଛାଁ, ତ ସେମାନେ ତାଙ୍କର୍ ପୂଜା ପାଠ୍ ନି ସରଲେ, ନୂଆଖାଇ ନି ସରବା ତକ ସେମାନେ ନି ଖାଇପାରନ୍। ତାଙ୍କର୍ ହେନ୍ତା ନିୟମ୍ ଅଛେ ସମସ୍ତଙ୍କର୍ ନ, ଆମର୍ ଇଆଡ଼େ, ଇଆଡ଼େ ବୋଲିନି, ସବୁଆଡ଼େ ନ, ମାନେ ମାଖନ୍ ଫୁଲ୍ କାଣା ଯାହା ବି ଶାଗ୍ ତୁନ୍ ଆଏବା ନୂଆ ଜିନିଷ୍ଟା, ସେମାନେ ନୂଆଖାଇ ନି ସାରଲେ ନି ଖାଆନ୍ତ ବୋଇଲେ ଆମେ କେନ୍ କେନ୍ ଥର ଆଘ ଆନିକିରି ଖାଉଥିନୁ, କହୁଥିଲେ ବୋଇଲେ, ନେଇଯାଅ କହନ୍ତ ବୋଇଲେ ଆନିକିରି ଖାଉଁ। ହେଲେ ଏଥର ପାଖେ ବି ଅଛେ, ବାକି କିଏ ଯିବା ଆନିକି? ଆଉ ମୁଇଁ ଭାଜି ଭୁଜା ବି ସାରି ଦେଇଥିଲି, ଟାଇମ୍ ଥିଲେ ଭେଲ୍ ଯାଇଥିତି, ପିଠଉ ବି ସରି ଯାଇଥିଲା। ତ ଇନେ ଆପଣମାନକେ କିଛି ସାଉଣ୍ଡ ବି ହଉଥିବା, ଡୁଗୁ ଗାଧଉଛେ, ଡ୍ରମ୍ ଭିତରେ ପୁରା ଢୁକି ଯାଇଛେ ଆଉ ଗାଧଉଛେ। ତ ଇନେ ଦେଖୁନ୍, ଆଲୁ ଗୁରାକେ ବି ମୁଇଁ ହେନ୍ତା ଦେଇ ଦଉଛେ ଆଉ ଭାଜି ଦେବି। ଆଉ ଇ ଆଲୁକେ ବସେଇ ଦେସି, ଆମେ ଗାଧେଇ କାଜେ ଭାଗ୍ସି। ତ ସେଥିର୍ଲାଗି ପୁରା ଆଲୁ ଭଜାର ରେସିପିଟା ଆପଣମାନଙ୍କ ସାଙ୍ଗେ ପୁରା ସେୟାର ହେଇ ନି ପାରେ। କାଏଁଯେ ବୋଇଲେ ଇଆଡ଼େ 8 ବଜି ଯାଇଥିଲା ନ, ତ ମୁଇଁ ଗାଧୁଆ ବୁଡ଼ା କରିକିରି ରେଡ଼ି ହେଇଯିବାର୍ ଲାଗି କରିକି କରିଦେଲି, ଗ୍ୟାସ୍ର ଆଞ୍ଚକେ କମ୍ କରିକିରି ମୁଇଁ ଗାଧେଇ କାଜେ ଭାଗି ଦଉଛେଁ। ତ ସେଥିର୍ଲାଗି ବୋଲିକିରି, ଆଉ ଏଠାନେ ଡୁଗୁ ଗାଧେଇକିରି ପଲେଇ ଆଇଲାନ, ପାଏନ୍ ସରବର୍ ହେଇଛେ। ଯା ବେଟା ଯା, ପୁଛି ହ। ଆଉ ମୋର୍ ଆଏବାର୍କେ ରଖିଦେଇଥିଲେ ଆଏଜି ଶାଗ୍ ତୁନ୍, ନାଇଁହେଲେ ବ୍ଲକ୍ ଯାଇଥିସି ହେଲେ ଆଏବାର୍କେ ସବୁ ସବଜି ଖାଇ ଦେଇଥିସନ୍, ବାକି ଆଏଜ୍ କାଏଁ ମନ୍ କଲେ ଯେ ଛୁଆ ଏରା ରଖିଦେଇଥିଲେ। ଆଉ ନି ଖାଇ ମୋର୍ ଲାଗି ତାଙ୍କର୍ଟା ଖାଇଲେ ଆଉ ମୋର୍ ଲାଗି ବି ଟିକେ ଟିକେ ରଖିଦେଇଥିଲେ। ତ ମୁଇଁ ଆଇଲି ଆଉ ଖାଇଲି। ଆଉ ଏକ୍ଲା ଖାଇଲେ ଗୁଟେ ଭଲ୍ ନି ଲାଗେ, ତ ଆଏଜ୍ ଏକ୍ଲା ବି ଖାଇଲି। କାଁ କର୍ମା, କାଲ୍କେ ତ ବ୍ଲକ୍ରେ ଖାଇ ଦେଇଥିଲୁ। ତାପରେ ଏଠାନେ ଦେଖୁନ୍, ଆଉ ଟିକେ ତେଲ୍ ଦେଇ ଦଉଛେ, କାଏଁଯେ କି ତେଲ୍ କମିଗଲେ ଇ ଭଜା ଗୁରା ନା ଭଲ୍ ନି ଲାଗେ। ଆଉ ଏଇଟା ସବୁଦିନ ବି ବନେଇକିରି ଖାଇ ନି ହୁଏ, କାଏଁଯେ ବୋଇଲେ ବେଶୀ ତେଲ୍ ଦରକାର୍ ପଡ଼୍ସି ଇଥି। ଆଉ ସବୁଦିନ ଯଦି ଏତେ ଏତେ ତେଲ୍ ଖାଇବେ କି ନି ହେଲେ ଗ୍ୟାଷ୍ଟ୍ରିକ୍ ହେବାର୍ ଚାନ୍ସ ନିଶ୍ଚିତ ଭାବରେ ଅଛେ। ତ କେନ୍ ଦିନ କେନ୍ତା ଖାଇବେ ହେଲେ ଭଲ୍ ଲାଗ୍ବା। ତ ଇନେ ଦେଖୁନ୍, ମୁଇଁ ଗାଧିକେ ଭାଗଲି ବେଲେ ଅଂଶୁ କରଲା କଦେଲ୍, ସରି, ମାଖନ୍ ଫୁଲ୍ ଭଜା ଆଉ କଦେଲ୍ ଭଜା। ତାପରେ ମୁଇଁ ଯାଇଥିଲି ବ୍ଲକ୍ ଆଉ, ସରି, ପଞ୍ଚାୟତ ଯାଇଥିଲି। ଆଉ ଏଇଟା ହଉଛନ୍ ଆମର୍ EO sir. ଇନେ ବହୁତ ସାଉଣ୍ଡ ହଉଥିଲା, ସେଥିର୍ଲାଗି ମୁଇଁ ଭଏସ୍କେ ବନ୍ଦ କରିଦେଇଛେଁ। ତଲେ ଚାଉଲ୍ ଦିଆ ହଉଛେ ବେଲେ। ଆଉ ଆଏଜ୍ ହଉଛେ ଇନ୍ସୁରାନ୍ସ ବାଲା ମିଟିଂ, ଯେନ୍ଟାକି ଅର୍ଜେଣ୍ଟଲି ଆମେ ଡାକିଥିନୁ। ଆଉ ଇନ୍ସୁରାନ୍ସ ହଉଛେ ତିନି ପ୍ରକାର। ଗୁଟେ ହଉଛେ ପ୍ରଧାନମନ୍ତ୍ରୀ ଜୀବନ ଜ୍ୟୋତି ବୀମା ଯୋଜନା, ଯେନ୍ଟାକି ଆମର୍ 18 ବର୍ଷରୁ 50 ବର୍ଷର ଲୋକ୍ କରିପାରବେ ଆଉ 330 ଟଙ୍କା ଇୟରଲି ଦେବେ। ଆଉ ଏଇଟା ହଉଛେ ନର୍ମାଲ ଡେଥ୍, ଯେନ୍ତା ବି ଡେଥ୍ ହେଲେ ଆପଣମାନେ ସେଥି ରିକଭରି ପାଇପାରବେ 2 ଲକ୍ଷ ଟଙ୍କା। ଆଉ ପ୍ରଧାନମନ୍ତ୍ରୀ ସୁରକ୍ଷା ବୀମା ଯୋଜନା, ଯେନ୍ଟା ହଉଛେ କି ଆକ୍ସିଡେଣ୍ଟ ପଲିସି, ଯେନ୍ଥିରେ କି ଆପଣଙ୍କର ବୟସ ହେବା 18ରୁ 70 ବର୍ଷ ଆଉ ଆପଣମାନେ ଏଥିରେ 12 ଟଙ୍କା ଇୟରଲି ଦେବେ। ଆଉ ଏଇଟା ଆକ୍ସିଡେଣ୍ଟ ଲାଗି ଖାଲି, ଓନ୍ଲି ଆକ୍ସିଡେଣ୍ଟ, ଯେନ୍ଟା କି ଦୈବିକ ଦୁର୍ଘଟଣା, ସେଥିରେ ଆପଣକେ କଭର ହେବା। ଆଉ ତାପରେ ଆଉ ଗୁଟେ ଅଛି APY, ଯେନ୍ଟା କି ଅଟଲ ପେନସନ୍ ଯୋଜନା। ଏଥିରେ ଆପଣ 18 ବର୍ଷରୁ ନେଇକେ 60 ବରଷ ତକ ଇନ୍ସୁରାନ୍ସ କରବେ, ତାପରେ ଆପଣକେ 60 ବରଷ ହେଲା ପରେ ପେନସନ୍ ମିଲବା। ସିରିୟଲି କହି ନି ପାରେ, କାଏଁଯେ କି ଏଖେନ୍ ଏତେ ଲମ୍ବା ଭିଡ଼ିଓ କରି ନି ହେବାର୍। ତ ଏଇଟା ଆପଣଙ୍କର ଏଜ୍ ଅନୁସାରେ ହିଁ ହେବା। 18 ବର୍ଷରୁ 60 ବରଷ ଭିତରେ ଯଦି ଆପଣଙ୍କର କିଛି ହେଇଗଲା, ତ ଆପଣଙ୍କର ନୋମିନିରେ ଯିଏ ଥିବା, ସେ 60 ବରଷ ତକର ପ୍ରିମିୟମ୍ ଭରଲା ପରେ 60 ବରଷ ବାଦ ଆପଣକେ ପେନସନ୍ ମିଲବା। 5000ନୁ ନେଇକିରି ସିଆଡ଼େ ଆପଣଙ୍କର ଯେନ୍ ଅନୁସାରେ ପ୍ରିମିୟମ୍ ଦେଇଛନ୍, ସେ ଅନୁସାରେ ଆପଣକେ ପେନସନ୍ ମିଲବା। ତ ଆଜିର ଭିଡ଼ିଓଟା ଆପଣମାନକେ କେନ୍ତା ଲାଗଲା ଯେ କହେବେ। ଯଦି ଭିଡ଼ିଓ ଭଲ୍ ଲାଗଲା, ତାହେଲେ ମୋର୍ ଭିଡ଼ିଓକେ ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବେ ଆପଣଙ୍କ ସାଙ୍ଗସାଥି ମାନଙ୍କ ସାଙ୍ଗେ। ଆଉ ଯଦି ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ ନିହା କରନ୍, ହେଲେ ସବସ୍କ୍ରାଇବ୍। ସବସ୍କ୍ରାଇବ୍ କରବେ, ଆଉ ପାଖେ ଥିବା ବେଲ୍ ଆଇକନ୍‌କେ ବି ଦବାବେ, ଯେନ୍ଥି ଦ୍ୱାରା କି ମୋର୍ ଭିଡ଼ିଓର ନୋଟିଫିକେସନ୍ ଆପଣମାନକେ ମିଲି ପାରବା, ଆଉ ମୁଇଁ ଯେନ୍ ବି ଭିଡ଼ିଓ ଛାଡ଼ବି ଆପଣମାନଙ୍କର ପାଖେ ପହଞ୍ଚି ପାରବା। ଆଉ ଆପଣମାନେ ଯଦି ଇନ୍ସୁରାନ୍ସ ନିହା କରନ୍, ହେଲେ ଆଏଜ୍ ହିଁ ଯାଇକରି କରି ଆସୁନ୍। ଆଉ ଆପଣଙ୍କର ବ୍ୟାଙ୍କ ହଉ କିମ୍ବା ଆପଣଙ୍କର ବ୍ୟାଙ୍କରେ ବ୍ୟାଙ୍କ ମିତ୍ର ବସିଛନ୍ କିମ୍ବା ଆପଣଙ୍କର ପଞ୍ଚାୟତରେ MBK ଦିଦି ଅଛନ୍ କିମ୍ବା CRP ଦିଦି ଆପଣଙ୍କର ପାଖେ ଅଛନ୍ କିମ୍ବା ଅଙ୍ଗନବାଡ଼ି ଦିଦି ଅଛନ୍, ତ ଆପଣ ତାଙ୍କର ସାଙ୍ଗେ କଣ୍ଟାକ୍ଟ କରବେ ହେଲେ ଆପଣ ଏଇ ପେନସନ୍ ଯୋଜନାରେ ସାମିଲ ହେବେ। ଆଉ ଏଇଟା ହଉଛେ ଗଭର୍ନମେଣ୍ଟର, ମାନେ ମହିଳା ଆଉ ଶିଶୁ ବିକାଶ ଇଏର ଏଇଟା ହଉଛେ ଗୁଟେ ନିୟମ, ଯେନ୍ଥି ଦ୍ୱାରା କି ଏଖେନ୍ ସମସ୍ତଙ୍କେ କୁହାଯାଇଛେ, ପ୍ରତ୍ୟେକ ପଞ୍ଚାୟତରେ ଗୁଟେ ଗାଁ ଏନ୍ତା ହେବାର କଥା, ଯେନ୍ଥିରେ କି ବୀମା ମୁକ୍ତ ଗାଁ ରହେବାର କଥା, ଗୁଟେ ଗାଁ ନିଶ୍ଚିତ ଭାବରେ ବୀମା ମୁକ୍ତ ହେବାର କଥା। ତ ଏଇଟା ଦେଖୁନ୍, CRP ମାନେ ଅଛନ୍, ସମସ୍ତ ମେମ୍ବର ମାନେ ଅଛନ୍। ଆଉ ଆଜିର୍ ଭିଡ଼ିଓଟାକେ ଇନେ ରଖମା, ଦେଖା ହେମା ଆଉ ଗୁଟେ ନୂଆ ଫ୍ରେଶ୍ ଏପିସୋଡ଼ରେ। ରହୁଛେଁ, ତବ୍ ତକ୍ ବାଏ ବାଏ।